ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଏଇଟା ସକାଲୁ ସକାଲୁ ଆସିଛନ୍ ସବଜି ନେଇକିରି, ଟମାଟର, ସେନୁ କରଲା, ଝୁନଗା, ବାଇଗଣ, କାଁକଣା ସବୁ। ତ ଏଇନା ସବଜି ଟିକେ କିଛି ରଖି ପକାଲୁ। ତାର୍ ପରେ ମୁଇଁ ଆଜ୍ଞା ଲାଗି ଏଇଟା ସକାଲୁ ସକାଲୁ ବନଉଛେଁ ଅଣ୍ଡାର ଆମଲେଟ୍। ଆଉ ଏଇଟା ତାର୍ ଲାଗି ଦେଖୁନ୍, ମୁଇଁ କାଁକଣା ସବୁ କଟାକୁଟି କରୁଛେଁ। ଦେଖୁନ୍, କାଁକଣା ଦେଇକିରି ବନଉଛେଁ ଆମଲେଟ୍। ଏନ୍ତା ହିଁ ବନାବେ ଆପଣମାନେ, ବହୁତ ହି ଟେଷ୍ଟି ଲାଗ୍ସି, ବହୁତ ହି ବଢ଼ିଆ ଲାଗ୍ବା। ତ ଆଜ୍ଞା କହିଲେ, ଆମଲେଟ୍ ବନେଇ ଦିଅ କହିକିରି, ତ ଏଇଟା ମୁଇଁ ଅଣ୍ଡାର ଆମଲେଟ୍ ଟିକେ ବନେଇ ଦଉଛେଁ। ଦେଖୁନ୍, ଏଇଟା ପିଆଜ, ଧନିଆ ପତର, କଞ୍ଚା ମିର୍ଚା, ଟମାଟର ଫାଲେ ଏନ୍ତା ଦେଇକିରି, ଏଥି ନୁନ୍ ଦେଇକିରି ମୁଇଁ ଅଣ୍ଡାକେ ସବୁ ଗୁଲି ଦେବି। ତାର୍ ପରେ ଗୋଟେ ତାୱାରେ ବସେଇକିରି ତାକେ ଆମଲେଟ୍ ବନାମା। ତ ସବୁ ଦେଇକିରି ଏଇଟା ମୁଇଁ ମିକ୍ସ କରିଦେବି। ଆଉ ଏନ୍ତା ହିଁ ବନାବେ ଆପଣମାନେ, ବହୁତ ହି ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ଆଉ ସେଥି ସିଝି ବି ଯିସି ପିଆଜ ମାନେ, ଭଲ୍ ଲାଗ୍ସି। ତ ଏଇନେ ଦୁଇଟା ଅଣ୍ଡା ନେଇଛେଁ ମୁଇଁ, ଆଜ୍ଞା କହିଲେ ସକାଲୁ ଟିକେ ଖାଇବି କହିକିରି। ଭିଡ଼ିଓ ଆଜ୍ ବନେଇଛେଁ, ଏଟା ହଉଛେ ବୁଧବାର ଦିନର। ତ ଏଇଟା ବୁଧବାର ଦିନର ବ୍ଲଗ୍ ଏ। ଏତେ ଲେଟ୍ କାଁଥି ଲାଗି କହିଲେ ଆଜି ଟିକେ କିଛି କାମ ବି ପଡ଼ିଗଲା 2 ଦିନ, ଆଉ ମୋର୍ ମୋବାଇଲରେ ରିଚାର୍ଜ ବି ବନ୍ଦ ହେଇଯାଇଛେ, ମାନେ ରିଚାର୍ଜ ନି କରବାର୍, କା'ଯେ ମୁଇଁ ଜାନିକରି ନି କରବାର୍। ଆଉ ସେଥିର୍ଲାଗି ଆଜ୍ଞା ନୁ ଡାଟା ନେଇକରି କରବି କହିଲେ ଯେ ମାନେ ତାଙ୍କର୍ ଟାଇମ୍ ନିନ, ତାଙ୍କେ ଖୁଜି ଖୁଜି ଅଥା ପୁରା। ତ ଇନେ ମୋର୍ ଆମଲେଟ୍ ବି ହେଇଗଲାନ, ଆଜ୍ଞା ଖାଇକରି ପଲାବେ, ଆସ୍ଲେ ଫେର୍ ସେନେ ଖାନା ପିନା ହେବା। ତ ସେନେ ହାମ୍କେ ବି ଯିବାର୍ ଅଛେ, ତ ସେନେ ଟିକେ କିଛି କିଛି ହେଲ୍ପ କରବାର୍ କଥା, ଆଉ ଯିମୁ। ତ ଇନେ ମୋର୍ ହେଇଗଲା ଆମଲେଟ୍ଟା, ଦେଖୁନ୍। ତାରପରେ ମୁଇଁ ସେନର୍ ଭିଡ଼ିଓ ଆପଣମାନକେ ଦେବି। ଆଉ ଏତ୍କିନ ଭିଡ଼ିଓ ଘରଟା ସୁଟ୍ କଲି। କେତେ ତରି ବନଉଛୁ, କେତେ ତରି ବନଉଛୁ। ତ ଇଟା ଆମର୍ କକା ଶ୍ୱଶୁର୍ ଘରନେ ଅଛୁ ଆମେ ଅଲରେଡ଼ି। ତ ଇନେ ଲେସୁନ୍ ଲୁସୁନା ଚତରା ଚୁତରି କରିକି, ଲେସୁନ୍ ପିଆଜ ଇଗୁରା ସବୁ, କାଏଁ କହିଲେ ଚିକେନ୍ ହଉଛେ ଆଉ ମାଛ୍ ମାନେ ଦୁଇଟା ବନା ହଉଛେ ଆଉ ଖଟା ଏସବୁ। ବୋଇଲେ ମୁଇଁ ଇଟା ଟମାଟର ଫମାଟର ଟିକେ କାଟି ଦେସି କହିଲି, ସୁବିଧା ହେବା କହିକିରି, ଆଉ ହେଥିର୍ଲାଗି ଇଟା ଟିକେ କରି ଲାଗୁଛେଁ କହୁନ୍। ତ ସମସ୍ତେ ଏନ୍ତା କରି କୁରା କରି ଆମେ ରନ୍ଧା ବଢ଼ା ବି ଜଲ୍ଦି ଜଲ୍ଦି କରି ପକାଲୁ। ଆଉ ଏଇନେ ଦେଖୁନ୍। କାଣା ଏଇଟା? ମାଂସ ଏ। ହଳଦିଆ ଦିଶୁଛେ ନା? ତ ଚିକେନଟା ତ ଜଲ୍ଦି ରନ୍ଧା ହେଇକରି ସରିଗଲା। ଆଉ ସିଆଡ଼େ ଇଟା ହଉଛେ ମାଛ୍ ଲାଗି, ଆଉ ମାଛ୍‌ର ଇଟା ତରି ମାନେ ମସଲା ବନା ହଉଛେ। ଆଉ ଇଆଡ଼େ ମୁଇଁ ମାଛ୍‌କେ ସବୁ ଛନା ପନା ଟିକେ କରିଦେସି କହିଲି, ଆଉ ଇଟା ଛାନି ଛାନିକରି ରଖି ଦଉଛେ, ଟିକେ ଫ୍ରାଏ କରିଦେଲେ ଜଲ୍ଦି ନ ହେଇଯିବା କହିକିରି। ତାରପରେ ଇଟା ଘର୍ ପଲେଇ ଆସ୍ନୁ। ଆଉ ମୁଇଁ ଖାଇବାର ଇଏର ସବୁ ଭିଡ଼ିଓ ସବୁ ସୁଟ୍ ନି କରିନ, କାଏଁ ନନି ଛୁଆ ଘର୍ ଦି ପଲେଇ ଆସ୍ଲା, ମୋବାଇଲ ବି ନେଇକରି ପଲେଇ ଆସ୍ଲା, କାଏଁ ଘର୍ ଦି ବି ତ କେହେ ନି ଥିଲେ ନି ଚଲେ ନା, ବେଲେ ସେଥିଲାଗି। ଆଉ ତାରପରେ ଇଟା ମୁଇଁ ଇଭିନିଂର ଯେନ୍ଟା କି ସନ୍ଧ୍ୟା ଟାଇମ୍‌ର ଦେଖୁନ୍ ଭିଡ଼ିଓ ବନାଲି। ତ ଏତେ ପାଗଟା ମୌସମ ଖରାପ କରିଛେ ଦେଖୁନ୍, ଆଉ ବଢ଼ିଆ ବି ଲାଗୁଥିଲା ଲେକିନ୍ ସେ କାଲ ବୈଶାଖୀ ଲେଖି ପୁରା କଲିଆ ବାଦଲ ପୁରା କେନ୍ତା ଦେଖୁନ୍, ପୁରା ହାୱା ବି ପୁରା ଜୋରସେ ମାରୁଥିଲା। ଆଉ ଇ ଟାଇମ୍‌ରେ ଆଜ୍ଞା ଫେର୍ ପଲେଇ ଯାଇଥିଲେ ତାମାନେ। ତ ଇନେ ମୁଇଁ ଆଉ ଫେର୍ ରାତି ଖାନା ପିନାର ବି କିଛି ଭିଡ଼ିଓ ସୁଟ୍ ନି କରିକି ନି ବି ଖାଇ, ଘରେ ଲେଟ୍‌ରେ ଖାଇନୁ ବୋଇଲେ ନି ଖାଇନୁ। ଆଉ ତାରପରେ ରାତି ଇଟା ଦେଖୁନ୍ ଆଜ୍ଞାର ପ୍ରୋବ୍ଲେମ୍ କାଣା ହେଲା ଯେ, ଯେତେବେଲେ ଭୋଜି ଭାତର ଯେନ୍ସିଟା ବି ଟିକେ ଖାଇ ଦଉଛନ୍ ନା, ପେଟ୍ ଗଡ଼ବଡ଼ ହେଇଯାଉଛି। ଆଉ ବିଲକୁଲ ବି ତାଙ୍କେ ଭଲ୍ ନାଇଁ ହେବାର୍, ପୁରା ଗ୍ୟାସ୍ ଟାଇପ୍‌ର ହେଇକରି। ଆଉ ଇଟା ରାତି 12:30 ବଜିଥିଲା ଟାଇମ୍, ତାଙ୍କେ ହସ୍ପିଟାଲ ନେବାର୍‌କେ ପଡ଼ଲା ପୁରା। ଦେଖୁନ୍ ସେତ୍କି ସିରିୟସ୍। ତ ମୁଇଁ ଇନେ ଫେର୍ କିଛି ସାମାନ ବି ନି ଧରି, ଆଉ ତାଙ୍କେ ଫେର୍ ସାଲାଇନ୍ ଲାଗିଗଲା। ସାଲାଇନ୍ ଲାଗଲା ବେଲେ ଯେନ୍ତା ବି ୱେଟ୍ କରି ଲାଗ୍ବା, ଆଉ ସେଥିର୍ ଲାଗି ଫେର୍ କିଛି ରାତି ଏତେ ଥଣ୍ଡା ଯେ କହୁନ୍ତୁନି, ବର୍ଷା ବି ହେଇଛେ ନା, ହେଥିର୍ ଲାଗି ଯେନ୍ ପ୍ରକାର ମୌସମ କରିଥାଏ ତ ଦେଖିଲେ ଆପଣମାନେ ବେଲେ ମୁଇଁ ଭାବଲି ଇଞ୍ଜେକ୍ସନ୍ ପତର୍ ଯାହା ବି ଲଗେଇଦେବେ ଆଉ ମେଡ଼ିସିନ୍ ପତର୍ ଦେଇଦେବେ ହେଲେ କ୍ଲିଅର୍ ହେଇଯିବେ କହିକିରି। ତ ସେମାନେ କହିଲେ ସାଲାଇନ୍ ଲଗେଇ ଲାଗ୍ବା କହିଲେ। ତ ନନି ଛୁଆ, ମୁଇଁ, ବାବୁ ଆଉ ଆଜ୍ଞା କରି ଇଟା ଚାର୍ ଜଣ ଯାଇଥିନୁ। ତ ଇନେ ଫିର୍ ଏଡମିଟ୍ କରି ଲାଗଲା ଲେଖିଏ ପୁରା, ଯେତେ ନି ହେଲେ ବି ରାତି ସକାଲ ତକ୍ ତ ରହି ଲାଗ୍ବା ନା। ତ ସାଲାଇନ୍ ଲଗାଲେ ଯେନ୍ତା ବି 2 ଘଣ୍ଟା ଏ ମିନିମମ୍। ତ ଇନେ ଇଞ୍ଜେକ୍ସନ୍ ବି ନେଲେ ଆଉ ସାଲାଇନ୍ ବି ଲଗାଲେ। ତ ଇନେ ବିପି ମାନେ କେତେ ଅଛି କହିକିରି ବିପିର ଇଟା ଇଏ କରୁଛନ୍। ତ ସବୁ କିଛି କ୍ଲିଅର୍ ହେଲା। ତାର୍ ପରେ କହିଲେ ଆଜ୍ଞା ବି ଯେନ୍ ଯେନ୍ଟା ଯେନ୍ତା ଲାଗୁଥିଲା ହେନ୍ତା ତ ସେନେ ଦେଖିଲେ। ଆଉ ରାତିରେ ବହୁତ ହଇରାଣ ଲାଗ୍ସି ସତ୍ କଥା କହିଲେ ହସ୍ପିଟାଲ୍ କେସ୍। ଆଉ ଏନେ ଦେଖୁନ୍, ଶୁଇ ବି ଯାଇଥିସନ୍ ନା, ତ ସେମାନକେ ଟିକେ ଉଠାବେ କରବେ ଯେନ୍ତା ବି, ହେନ୍ତା ହିଁ ତ ଥିସନ୍, ପେସେଣ୍ଟ ନି ଥିଲେ ତ ଯେନ୍ତା ବି ଟିକେ ରେଷ୍ଟ ନେବେ ନା ତାପରେ। ତ ଉଠଲେ, ହେଟା ଫିର୍ ଦେଖା ଦୁଖି କଲେ। ଆଉ ବି ପେସେଣ୍ଟ ମାନେ ଥିଲେ, ଆଉ ରୁମ୍ରେ ବି ପୁରା ଫୁଲ୍ ଥିଲେ, ବେଡ୍ ବି ଖାଲି ଗୁଟେ ନ ବେଡ୍ ଖାଲି ଥିଲା। ତ ଏନେ ଦିଦିକେ ବି କହିଲି ମୁଇଁ, ନର୍ସ ଦିଦିକେ, ତାକେ ଫେର୍ ଉଠାବାର୍ ଲାଗି ପଡ଼ଲା। ଆଉ ଆଗରୁ ଯେନ୍ ଯେନ୍ ମାନେ ଆଡମିଟ୍ ଥିଲେ, ସେମାନକେ ଯେନ୍ଟା ବି ଦେବାର୍ କଥା ଇଞ୍ଜେକ୍ସନ୍ ପତର୍ ଲଗେଇକିରି ସେମାନେ ଶୁଇଥିଲେ। 12:30 ବଜେ କହେଲା ବେଲକେ ଯେନ୍ତା ବି ତ ସମସ୍ତେ ଟିକେ ଶୁଇଥିବେ, ପେସେଣ୍ଟ ମାନେ ଯାହାକେ ଭଲ୍ ଲାଗ୍ବା ତ ମାନେ ଚେତିଥିବେ, ବାକି ତ ଶୁଇଥିଲେ କହୁଁ। ତ ଏଇଟା ଆଜ୍ଞା କହିଲେ କି ଚାଲ, ଭଲ୍ ତ ହେନ୍ତା ହିନ ନିହା ଲାଗେ କହିଲେ, ମୁଇଁ ପଚରେଇ ଦେଖିଲି ବେଲେ। ଆଉ ଇଞ୍ଜେକ୍ସନ୍ଟା ଯେନ୍ତା ବି ନେଇଯାଅ ତନେ କହିଲେ। ଇଞ୍ଜେକ୍ସନ୍ ନେଲା ବାଦ୍ ଫିର୍ ସାଲାଇନ୍ ଚଢ଼ାଲେ। ଆଉ ଯେନ୍ତା ବି ତ ହେଇନେ ୱେଟ୍ କଲୁ। ଆଉ ରାତି ଦେଖୁନ୍ ଇଟା 12:30 ବଜେ, ଦେଖୁନ୍ ସୁନସାନ୍ ଲେଖିଏ, ଆମର୍ ଗାଡ଼ି ଖାଲି ଅଛେ। ଆଉ ସିଆଡ଼େ ଆଉ ବି ଅଛନ୍ ଯେ ବାକି ବାହାରେ ନିନ କିହେ। ଆଉ ଥଣ୍ଡା ବହୁତ ଲାଗୁଥିଲା, ତ ଇନେ ମୁଇଁ ତାଙ୍କର୍ ଉଢ଼ବାର୍ ଲାଗି କମ୍ବଲ୍, ବେଡସିଟ୍ ସବୁ ଧରିଥିଲିନ, ହେଲେ ବି ଗ୍ଲାସ୍, ମଗ୍ ସବୁ। ଆଉ ଇଟା ନେଇକରି ଯାଉଛେ ନନି, ଆଗେ ଗଲାନ, ଆଜ୍ଞା ସାଙ୍ଗେ ଗଲେନ ଇଟା। ତ ଇଟା ମୁଇଁ ନେଇକରି ଯାଉଛେଁ ସବୁ। ବେଡ୍ ବି, ବେଡସିଟ୍ ବି ଦେଲେ ସେନେ ନୂଆଟା। ଇଟା ବେଡସିଟ୍କେ ବିଛେଇକିରି ଉପରେ ସେନୁ ଇଟା ଆଜ୍ଞା ଶୁଅ କହିଲି ତାଙ୍କେ ମୁଇଁ। କାଏଁ ଦେଖୁନ୍, ପେଟ୍ଟା ବି ଚିଅଉଛେ ନ କହୁଛନ୍ ନା, ବହୁତ ଦରଦ ହଉଥିଲା। ଏଟା ଗ୍ୟାସ୍ ଲାଗି ଏ। ଆଉ ଚିକେନ୍ ମଟନ୍ ଯାହା ବି ହଉ ଖାଇଦେଲେ ତାଙ୍କେ ଟିକେ ହେନ୍ତା ହେଇଯାଉଛେ। ତ ମୁଇଁ କହିଲି ଆଉ ବିଲକୁଲ ଖାଇବାର୍ ନିନ ଚିକେନ୍ ମଟନ୍, ହେ ସବୁ ମସଲା ଜିନିଷ୍ ବିଲକୁଲ ବି ନି ଖାଅ କହୁଛେଁ। ଆଉ ଇ ହଇରାଣ କହୁନ୍ ନ, କେତେ ବଢ଼ିଆ ଥିଲେ ଦେଖୁନ୍, ପୁରା ଦିନ ବେଲା ଫିର୍ ଇଆଡ଼େ ସିଆଡ଼େ ସବୁ ଯାଇଥିଲେ, କାମ୍ ଲାଗି ବି, ଆଉ ହେଟା ସନ୍ଧ୍ୟା ବେଲେ ଆଇଥିଲେ। ଆଉ ରାତି ହେନ୍ତା ଇନ ପେଟ୍ଟା ପୁରା ଫୁଲ୍ ଲେଖେ ଲାଗୁଛେ, ମାନେ ଆଉ କିଛି ନି ଖାଏ କହିଲେ। ଖାନା ଖୁନି ବି ଭାତ ଭୁତା ନି ଖାଇ, ତ ଏଇଟା ଏନ୍ତା ପ୍ରୋବ୍ଲେମ୍ ହେଲା। ଆଉ ରାତି ହଇରାଣ କୁହନ୍ତୁନି, ବାବୁ ବି ଶୁଇ ନି ପାରଲା, ଆମେ ବି ଶୁଇ ନି ପାରଲୁ। ତ ଇଟା ବେଡ୍ ନେଇକିରି ଇଟା ଶୁଇଲୁନ, ଜ୍ୟାକେଟ୍ ଫ୍ୟାକେଟ୍ ଖୁଲି ଦେଇଛନ୍, କାଜି ସାଲାଇନ୍ ଲଗାବେ ବେଲେ ଜ୍ୟାକେଟ୍ଟା ଉଢ଼ି ନି ହୁଏ କହିଲେ। ଆଉ ବାବୁର୍ ଦେହ ବି ଟିକେ ଭଲ୍ ନି ରହେ ନା, ବେଲେ ତାକେ ସଫିସିଏଣ୍ଟ ଶୁଇବାର୍ ଦରକାର୍ ପୁରା, ମାନେ ରେଷ୍ଟ ଦରକାର୍। ବେଲେ ସେନେ ତ ସେ ବି ଶୁଇଲା ଆଡ଼ଜଷ୍ଟ କରିକିରି, ବାକି ଝୁମ୍ ଆଉ ଲାଗ୍ବା କେଁ ଗୁଟେ ଜାଗାନେ। ହେନ୍ତା ଏ। ତ ଏନେ ନର୍ସ ଦିଦି ବି ଯାଉଛେଁ ଚଲ କହିଲେ, ଆଉ ତାମାନେ ଆସୁଛନ୍। ବାକି ମାନେ ପୁରା ଶୁଇ ଯାଇଥିଲେ ପେସେଣ୍ଟ ମାନେ ବି। ଦେଖୁନ୍, ଇଞ୍ଜେକ୍ସନ୍ ପତର୍ ନେଇକିରି ଯାର୍ ଯେନ୍ଟା ସାଲାଇନ୍ ଫାଲାଇନ୍ ଚଢ଼େଇଥିଲେ ନ। ଭଗବାନ କରୁନ୍ କାହାକେ ଏନ୍ତା ମାନେ ରାତି ଅଧରାତି ସବୁ ଜିନିଷ୍ ନି ହଉ, କାହାକେ ପ୍ରୋବ୍ଲେମ୍ ନି ବାହାରୁ। ଆଉ ସୁବିଧା ଅଛେ ବୋଲିକିରି ସିନା ଆମେ ପଲେଇ ଗଲୁ, ବାବୁ ବି ଗାଡ଼ି ଚଲାଲା ଆଉ ଥିଲା ବୋଲିକିରି। ଯାହାର ସୁବିଧା ନି ଥିବା ସେ କେତେ ହଇରାଣଟେ ହଉଥିବେ ଭାବୁନ୍ ତ। ଆଉ ଇଟା ଆମରଟା ପାଖେ ଯେହେତୁ ଯେନ୍ ହସ୍ପିଟାଲଟା, ସେଥିର୍ଲାଗି ଆମେ ପଲେଇ ଯାଉଛୁଁ। ଯାହାରଟା ଦୁରିଆ ଆଏ ସେ କେନ୍ତା କର୍ବା? ତ ବହୁତ ହଇରାଣ ଲାଗ୍ସି। ମୁଇଁ ହସ୍ପିଟାଲ କେସ୍ କହିଲେ ମତେ ବହୁତ ଡର୍ ଲାଗୁଥିସି, ମୋର୍ ଦେହ ପାନ୍ ବି ଖରାପ ହେବା ନା, ତ ମୁଇଁ ବହୁତ ଜଲ୍ଦି ନି ଯାଏ ହସ୍ପିଟାଲକେ, ମତେ ହସ୍ପିଟାଲ ବହୁତ ଡର୍ ଲାଗ୍ସି। ହେନ୍ତା ତ ଇନେ ଦେଖୁନ୍, ଭେନ୍ ଖୁଜୁଥିଲେ ପୁରା, ମୋଟା ଲୋକର ଭେନ୍ ବି ନି ମିଲେ ଜଲ୍ଦି ନ। ତ ଏଇଟା ଆଜ୍ଞା କହୁଥିଲେ, ତାଙ୍କେ ବି ବହୁତ ଡର୍ ଲାଗ୍ସି ଇଞ୍ଜେକ୍ସନ୍ ପତର୍, ସେ ସାଇକୋଲୋଜି ପ୍ରୋବ୍ଲେମ୍ ଅଛେ ତାଙ୍କର୍। ତ ବହୁତ ତାମାନେ ବି ଇଏ କରସନ୍, ମାନେ ବ୍ଲଡ଼୍ ଫ୍ଲଡ଼୍ ଦେଖିବେ କି କେନେ କାଣା ବୋଲେ ଏଇ ସବୁ ଜିନିଷ୍ ତାହାକେ କହିଲେ ମତେ ବହୁତ ଡର୍ ଲାଗୁଥିସି ଏଥିଲାଗି। ତ ଇନେ ଖୁଜି ଦେଖିଲେ ଭେନ୍ ମାନେ, ଥରେ ଫୁଡ଼ବ କହିଦେଲେ ନା ଆଜ୍ଞା ବି ଦିଦିକେ, ମାନେ ନର୍ସ ଦିଦିକେ। ତ ଥରେ ଫୁଡ଼ବ, ଆଉ ଦୁଇଥର ତିନିଥର ଫୁଡ଼ିକିରି ମତେ ଦେବନି ବିଲକୁଲ କହିକିରି କହିଲେ। ବେଲେ ସେ ବି ବିଚାରି ଟିକେ ଡରିଗଲେ ନା, ଆଉ ହଁ କହିଲେ ହେଟା। ସେନୁ ଆଜ୍ଞା କାଁ କହିଲେ, ପାଏନ୍ ପିଇବି କହିଲେ, ତ ପାଏନ୍ ପିଇଲେ ଚଲବା କେଁ ସାଲାଇନ୍ ଦେବାର୍ ଆଗ? ବୋଲେ ଆଗରୁ ପିଇ ପକ କହିଲେ। ତ ଏଇନେ ପାଏନ୍ ବି ତାମାନେ ପିଇଦେବେ ଟିକେ, ଆଉ ତାନୁ ପାଏନ୍ ବି ପିଇ ପକ, ସଫିସିଏଣ୍ଟ ଯେତ୍କି ପିଇବ, ଆଉ ଫେର୍ ଟଏଲେଟ୍ ଫଏଲେଟ୍ ଯିବ ହେଲେ ବି ଚଲବା। ମୁଇଁ ବଡ଼୍ ସୁଇଚ୍ ଲଗେଇ ଦଉଛେଁ। ବଡ଼୍ ସୁଇଚ୍ଟା ଦେଲେ କାଁ ହେବା କି ସେଟା ଖୁଲିକିରି ତୁମେ ବାହାରକେ ଯାଇ ବି ପାରବ, ଆଉ ଛୋଟ୍ ବାଲା ଦେବ ବୋଲେ ପୁରା ସେ ସିଲାଇନ୍ର ତାର ପୁରା ସେଟ୍ ନେଇକିରି ଯିବ ହେଲେ ବନବା କହିକିରି କହିଲେ, ଟଏଲେଟ୍ ଫଏଲେଟ୍ ଗଲେ। ତ ଇନେ ଦେଖୁନ୍, ଦରଜ ହଉଛେ ପୁରା ପେଟ୍ଟା କହୁଛନ୍। ମଝିଥି ଯେନ୍ ବାଥରୁମ୍ ଯିବି କଲେ କି କାଣା ଗଲେ ଆଉ ଫୁଡ଼ି ନି ଲାଗେ। ଆରଟା ଗୁଟେ ଯଦି ଛୋଟ୍ଟା ଲଗାବି ହେଲେ ହେଟା ବାଥରୁମ୍ ଗଲେ କାଣା ହେଲେ ଫୁଲି ଲାଗ୍ବା, ଫିର୍ ଆଉ ଥରେ ଆସିକିରି ଫୁଡ଼ିକି ଲାଗ୍ବା। କେନ୍ଟା ଦେବି କହ? ଏକା ଥରେ ଇଏ କରବ କି ବାଥରୁମ୍ ମଝିରେ ବାଥରୁମ୍ ଲାଗଲେ, ହଁ, ଯାଇକି ଲାଗବ ବୋଇଲେ ତ ପାଇପ୍‌କେ ତ ଘୁରିକିରି ଯାଇ ନି ପାର ନା। ନାଇଁ, ନାଇଁ, ଠିକ୍ ଅଛି, ଠିକ୍ ଅଛି। ଫୁଲି ଲାଗ୍ବା। ହଁ, ଆଚ୍ଛା, ଠିକ୍ ସେ କହ ଟିକେ। ବୋଇଲେ ଏଇଟା ହେବା। ହେଥିଲାଗି ସୁସ୍ ଲାଗୁଥିଲା ଯେ ପାଣି ଦେଇଦେବି? ହଁ, ପିଅ, ପାଣି ପିଅ। ପଛେ ପିଆ, ପଛେ କରବ। ଟିକେ। ଦେଇଦିଅ। ଟିକେ। ଟିକେ ଉଠିଲେ କିଛି ନାହିଁ। ହେଇଗଲା। ଠିକ୍ ଅଛି ତ ମ୍ୟାଡ଼ାମ୍? ଠିକ୍ ଅଛି। କାହା ଅଲଗା ଦିଅ। ହଁ, ଅଲଗା ଦିଅ। ସେ ଝାଡ଼ା ହେଇଛେ। ତ ଇନେ ସିଲାଇନ୍ ଫିଲାଇନ୍ ତ ଦିଦି ଲଗେଇଦେଲେ। ତାର୍ ପରେ ଆମେ କାଁ କରମୁ, ବେଡ୍ ତ ଖାଲି ନିନ କି ତଲେ ବି ଯଦି ବସମୁ କି ଶୁଇମୁ କହିଲେ ବି ତ କିଛି ଗୁଟେ ଆନିନି। ତ ଆମେ ଭାବଲୁ ଚାଲ ଆମେ ବାହାରେ ହେଲେ ଥାଉଁ କହିକିରି ନନୀ ସଙ୍ଗେ ଇଟା ଆମେ ବାହାରେ ବସିଛୁଁ। 12:30, 1 ବଜେ ଇଟା ରାତିର। ଦେଖୁନ୍, ପୁରା ସୁନସାନ୍, ଯେନ୍ ଆଡ଼େ ଦେଖବେ ଖାଲି ଲାଇଟ୍ ମାନେ ଜଲୁଛେ ଆଉ ସିକ୍ୟୁରିଟି ଖାଲି ଅଛନ୍। ଆଉ ଇଟା ଆମେ ସାମ୍ନାର ଯେନେ ବେଡ୍ ମାନେ ଅଛି, ତାର୍ ସାମ୍ନାନେ ଇଟା ବସିଛୁଁ ରାତିର୍ 12:30, 1 ବଜେ। ଆଉ କାଣା ଝୁମା ବି କାଁ ଲାଗ୍ବା। ତ ଇନେ ଆଜ୍ଞାକେ କହୁଥିଲୁ, ଫୋନ୍ ହେଲେ କରବ ନାଇଁ ହେଲେ କହିକିରି, ତ ସେ ଆଉ କାଁ ଫୋନ୍ କରବେ। ବାବୁ ସେନେ ଜୁଗିଥିଲା, ବାବୁ ଥିଲାନ ବୋଇଲେ ମଝି ମଝିରେ ଯାଇକିରି ଆମେ ଦେଖୁଥିଲୁ। ଆଉ ଥଣ୍ଡା ବହୁତ ଲାଗୁଥିଲା ଇଟା ବାହାରେ। ଦେଖୁନ୍, ଏତ୍କି ଥଣ୍ଡା ଯେ କହୁଥିନି। ମୌସମ ତ ହେନ୍ତା ଇନ ଖରାପ ଥିଲା ନା, ତ ବର୍ଷାଟା ନି ହେଇ, ବାକି ଥଣ୍ଡା ହାୱା ବହୁତ ଆସୁଥିଲା। ଆଉ ଇନେ କୁକୁର ଦୁଇଟା ବି ଶୁଇଥିଲେ ବୋଲିକିରି ଡର୍ ନି ଲାଗୁଥାଏ। ତ ଇନେ ଦେଖୁନ୍, ଶୁଇଛନ୍। ତ ଇଟା ରୁମ୍‌କେ ଯାଉଁ ଟିକେ ଦେଖି ଆମା କହେଲୁ, ଏଇଟା ଫେର୍ ନନୀ ସଙ୍ଗେ ଆଇଲୁ। ତ ସିଲାଇନ୍ ଠିକ୍ ହିସାବରେ ଦେଇଛନ୍ ଆଉ ବହୁତ କମ୍‌ରେ ଦଉଥିଲେ, ସ୍ପିଡ୍ ନି କରି। ତ 2.5 ଘଣ୍ଟା ପୁରା ଲାଗି ଯାଇଥି, ତାପରେ ମାନେ ଲାଗଲା କହୁଁ। ତ ଇନେ ସ୍ଲୋ ହିଁ ଦେମା, କାଁଜେ ଥଣ୍ଡା ବହୁତ ଲାଗ୍ବା କହିଲେ। ସିଲାଇନ୍‌ଟା ଯଦି ସ୍ପିଡ୍ କରିଦେମା ବୋଇଲେ ତାହାକେ ବହୁତ ଥଣ୍ଡା ଲାଗ୍ବା କହିଲେ। ଏଇଟା 150 କି 200 ml ତକ୍ ଖାଲି ସରିଛେ, ଆଉ ବାକି ଅଛେ ନ ଦେଖୁନ୍, ଆଉ ବାକି ମାନେ ବି ଅଛନ୍, ପୁରା ବେଡ୍ ପୁରା ଫୁଲ୍ ଏ। କେନ୍ସିନେ ଜାଗା ନିନ, ଦେଖଉଛେ ମୁଇଁ ଆପଣମାନକେ, ଦେଖୁନ୍। ପୁରା ସବୁ ପେସେଣ୍ଟ ଇଟା ଭରିଛନ୍, କେନ୍ସି ବେଡ୍ ଖାଲି ନିନ, ତଲେ ବି ଅଛନ୍। ତ ନନି ଛୁଆ ସଙ୍ଗେ ଇଟା ଆମେ ବସିଛୁଁ ସାଇଡ୍‌ରେ। ଆଉ ଆଜ୍ଞା ବି ଶୁଇ ପଡ଼ିଥିଲେ, ବାବୁ ବି ସାଇଡ୍‌ରେ ଶୁଇଥିଲା। ଆଉ ସରବାର୍ ତକ୍ ତ ୱେଟ୍ କରି ଲାଗ୍ବା ପୁରା କୁହନ୍ତୁନି। ସିଆଡ଼େ ଫେର୍ ଆଜ୍ ଟାୟାର୍ଡ ଭୁଜି ଭାତି ଲାଗି, ଆଉ ଫେର୍ ଇନେ ଫେର୍ ରାତିଟା ପୁରା ଜାଗିକିରି ରହେବାର୍। ତ ଏନ୍ତା ପ୍ରୋବ୍ଲେମ୍ ସବୁ ଅଛେ ଆଜି ବ୍ଲଗ୍‌ରେ ଦେଖୁନ୍। ପୁରା ଟେନସନ୍ ହେ କୁହନ୍ତୁନ, ଘରେ ବି କି ବାହାରେ ବି ହେନ୍ତା ଲେଖି ନୁହେଁ କେଁ। ଫିର୍ ବାକି ଦେହ ପାଏନ୍ ଥିଲେ ଭଲ୍ ଥିଲେ ଭଲ୍ ଲାଗ୍ସି କହୁନ୍। ଆଉ ଆଜ୍ଞାଙ୍କର୍ ତ ଜାନୁଛନ୍ ଆପଣମାନେ, ସାଙ୍ଗେ ସାଙ୍ଗେ ନ ତାହାକେ ହଠାତ୍ ନେ ବହୁତ ଇଏ ସିରିୟସ୍ ହେଇଯିସନ୍ ଜଲ୍ଦି ନୁ। ଆଉ ତାରପରେ ଇଟା ଆମେ ସକାଲେ ଫେର୍ ନାନୀକେ ଫୋନ୍ କରବି କହୁଥିଲି, ମୋର୍ ଡେଢ଼ ଶାଶ୍‌କେ, ବାକି ରାତି ତାଙ୍କେ ଫୋନ୍ କଲେ ଟିକେ ତାମାନେ ଡରି ଯାଇଥିତେ ନା, ହେଥିଲାଗି ମୁଇଁ ଆଉ ନି କହିନୁ। ସକାଲେ ଫୋନ୍ କରବି କହିଲି, ଆଉ ସକାଲୁ ଫେର୍ ଏଟା ଫୋନ୍ ଫାନ୍ କରନୁ ବୋଇଲେ ବା ମତେ ନି କହେ ତ କାଏଁ, ନାହେଲେ ମୁଇଁ ଯାଇଥିତି କହିକିରି କହିଲେ। ହେତ୍କି ରାତି କହୁଁନ୍ ଆପଣମାନେ ବି କେନ୍ତା ହେଇଥିତେ। ଆଉ ସେଥିଲାଗି ମୁଇଁ ନି କହିଲି। ଆଉ ଇଟା ବି ଦେଖୁନ୍, ପେସେଣ୍ଟ ମାନେ ଇଟା ଅଛନ୍, ଆମର୍ ପାଖର୍ ପାଖର୍ ନଥିଲେ ତ ଶୁଇ ଯାଇଥିଲେ ସେମାନେ ବି। ତ ଇଟା ଥିଲା ଆଜିର୍ ବ୍ଲଗ୍। ଆପଣମାନକେ ମୋର୍ ବ୍ଲଗ୍ କେନ୍ତା ଲାଗଲା ଯେ କମେଣ୍ଟ କରିକି ଜରୁର ବତାବେ। ଇଟା ମୁଇଁ ଏକା ସଙ୍ଗେ ଏଡ୍ କରିକି ଦେଇ ଦେଇଛେଁ। ଭୁଜି ଭାତି ବି ଆଜ୍ ହେଲା, ଯେନ୍ 7 ଦିନ୍ ଆରି ଯେନ୍ କରସନ୍, ଭିସରଖିଆ କହୁଁ ସେଟା। ତ ଇନେ ଆମେ ଫେର୍ ବାହାରି ଗନୁ। ଆଜ୍ଞା କହିଲେ କି ଟିକେ ଭଲ୍ ଲାଗୁଛେ କହିଲେ, ଅଧା ଘଣ୍ଟା ଟିକେ ସାଲାଇନ୍ ଖୁଲିକିରି ୱେଟ୍ କଲୁ, ତାର୍ ପରେ ଚଲ କହିଲୁ। ଇନେ ବି ତ ଯେନ୍ଟା ଶୁଇବ ଶୁଇବ, ସଫିସିଏଣ୍ଟ ଶୁଇକି ନି ହୁଏ ଭଲ୍ କରି, ଆମେ ବି ଭଲ୍ ଶୁଇ ନି ପାରି କହିକିରି କହିଲୁ। ଆଉ ଇଟା 5 ବଜବାର୍ କାନି କେତେ ଟାଇମ୍ ଥିଲା, ଆଉ ଇଟା ବାହାରି ଗନୁ ଦେଖୁନ୍, ଫେର୍ ଘରକେ ଆସ୍ଲୁ ସକାଲ ସକାଲ ପୁରା। ତ ଇଟା ଥିଲା ଆଜିର୍ ଭିଡ଼ିଓ। ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍, ସବସ୍କ୍ରାଇବ୍ କରବେ। ତ ନେକ୍ସଟ ବ୍ଲଗ୍ରେ ଦେଖା ହେମା, ଆଜି ଲାଗି ରଖୁଛେ ଫ୍ରେଣ୍ଡ, ବାଏ।